ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି 13 ତାରିଖର ଭିଡିଓ ଏ। ତ ଆଜକା ଆପଣମାନଙ୍କର ସାଙ୍ଗେ ଫେର୍ ଥରେ ସେୟାର କରୁଛେଁ ଗୁଲା କଙ୍କଡ଼ୋ ଭଜାର ରେସିପି। ତ ଭିଡିଓକେ ଦେଖୁନ୍ ଆଗକେ, ଆଉ ମୁଇଁ କେନ୍ତା କରି କଙ୍କଡ଼ୋ ଭଜା ବନାମି ଯେ ବି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଏଟା କିନି ବତିଲା ବତିଲା କଙ୍କଡ଼ୋ ଏ, ଆଉ ଟିକେ କଷି କଙ୍କଡ଼ୋ କିନି ପିତା ଲାଗ୍ସି, ଆଉ ଏନ୍ତା ବତରି ଥିଲେ ବିହନ କିନି ବହୁତ ବଢ଼ିଆ ଲାଗ୍ସି କଙ୍କଡ଼ୋ ଭଜା। ଆଉ କଙ୍କଡ଼ୋ ଭଜା ଥି ଭାତ୍ ଖାଇନେବ। ଆମର୍ ଦୁହି ମା ଝିକର୍ ତ ଫେଭରାଇଟ୍ ଏ, ବାକି ଆମର୍ ବାବୁ ଟିକେ କମ୍ ଖାଏସି କଙ୍କଡ଼ୋ ଭଜା। ଆଉ ତାର୍ ପ୍ରିୟ କିନି ସୋୟା ବଡ଼ି, ତାହାକେ ସୋୟା ବଡ଼ି ଟିକେ ଦେଇ ନେଇଛ ବେଲେ କିନି ତାର୍ ମନ୍ ଖୁସ୍ ହେନ। ତ ଏଇଟା ମୁଇଁ ସବୁ କଙ୍କଡ଼ୋକେ ଧୁଇ ନଉଛେଁ ଆଉ ଧୁଇ ଧୁଇ କରି କାଟି ନଉଛେଁ। ଆଉ ବତରି ଥିଲେ କିନି କଙ୍କଡ଼ୋ ଯଦି କାଟବ, ଆଲ୍ ମାଲ୍ ଯଦି ହାତେ ପାଇ ନେଲା ବେଲେ ହାତ୍ କଟି ଯାଏସି, ଆଉ ବହୁତ ବତରି ଥିଲା ବି କଙ୍କଡ଼ୋ। ତ ଦେଖୁନ୍ ଆଗକେ ଭିଡିଓ। ଆଉ କିନି ମୁଇଁ ମସଲାକେ ଭାଜି ନେଇଥିଲି, ଆଉ ଭାଜି କରି ଶିଲେ ବାଟିଥିଲି କୁହନ୍ ତ, ଆଜ୍ ତ ଲାଇନ୍ ନାଇଁ ଥାଇ ବେଲେ ଶିଲେ ବାଟଲି। ଆଉ ଏଟା ନୁନ୍ ଆଉ ହଲ୍ଦି ଟିକେ ସାନି ନଉଛେଁ, ଆଉ ଏଥି ମସଲା ଥି ସାନବ ବେଲେ ଭିତରେ ଭେଦସି, ଆଉ ଭାଜି ନେବ ବେଲେ କିନି ସେ କଞ୍ଚା ବାସ୍ନା ଟିକେ ନାଇଁ ଦେସି କେଁ, ହେ ବାସ୍ନା ନାଇଁ ଦିଏ, ଭଲ୍ ଲାଗ୍ସି। ଭାଜି ହେଇଗଲେ ପୁରା କଷି ହେଇଗଲା ବାଗିର୍ ଲାଗ୍ସି ନ। ଆଉ ଏଟା ସବୁକେ ସାନି ନେଲି, ଆଉ ସବୁ ଯେନ୍ କଙ୍କଡ଼ୋ ମାନେ କାଟିଥିଲି, ଆଉ କଙ୍କଡ଼ୋକେ କିନି ଚାର୍ ଚାର୍ ଫାଲ୍ ଟିକେ ଟିକେ ତଲ୍ ଆଡ଼କେ, ତଲ୍ ତକ୍ ନାଇଁ କଟା ଲାଗି, ଆଉ କାଟି ନେଲେ କିନି ଫାଲ୍ ହେଇଯାଏସି। ଆଉ ମଝି ମଝି ଚାର୍ ଚାର୍ ଫାଲ୍ କରି କାଟବ ବେଲେ କିନି ବଢ଼ିଆ ହେସି, ଆଉ ମସଲା ବି ଭରି ହେସି। ବାକି କାଁ କରବ, ଏନ୍ତା ମସଲା ଯେନ୍ ମୁଇଁ ମୋର୍ ଭରସି କିନି, ମୋର୍ ହାତେ ନଖା ଖାଇଥିସି ବେଲେ ଇ ମସଲା ପାଏନ୍ ଢୁକସି ବେଲେ କିନି ଚିଆସି ବହୁତ୍ ଟି। ଆଉ ଏନ୍ତା ମସଲା ପାଏନ୍ ଢୁକିଗଲେ ପୁରା ଜୀବନ୍ ପଲେଇଗଲା ବାଗିର୍ ଲାଗ୍ସି। ଆଉ ମୋର୍ ଆଙ୍ଗ୍ଠି ଏନ୍ତା କର୍ନଖା ଦୁଇଥର୍ ଏନ୍ତା ମୋର୍ ଆଙ୍ଗ୍ଠି ଥି କର୍ନଖା ଖାଏଲାନ କୁହନ୍ ତ। ଆଉ ଏନ୍ତା ଛାଡ଼ିଥିସି ଆଉ ଫେର୍ ହେଇଯାଏସି, ଆଉ କାଣା ଦେଲେ ଛାଡ଼ସି ଯେ ବି ଆପଣମାନେ ଯେନ୍‌ମାନେ ଜାନିଛନ୍ ବତାବେ ମତେ। ଆଉ ଦେଖୁନ୍, ଏଟା ସବୁ କଙ୍କଡ଼ୋକେ ଭରି ନେଲି ମସଲା ଦେଇକରି ଭିତରେ, ଆଉ କେନ୍ତା ଦିଶେ ଯେ ବତାବେ। ଆଉ ବଢ଼ିଆ ଲାଗ୍ସି କଙ୍କଡ଼ୋ ଭଜା, ଆମକୁ ତ ବଢ଼ିଆ ଲାଗ୍ସି, ଆଉ କାହା କାହାକେ ଭଲ୍ ଲାଗ୍ସି ଯେ ବି କହେବେ। ଆସୁନ୍, ଆମର୍ ଇନୁ କିନି ବହୁତ୍ କଙ୍କଡ଼ୋ ମିଲ୍ସି, ଆଉ ବଢ଼ିଆ ଲାଗ୍ସି କଙ୍କଡ଼ୋ ଭଜା। ଆଉ ଏଟା ଚୁଲ୍ହି କିନି ମସ୍ତ ହେସି ପୁରା, ଆଉ ଚୁଏଲ୍ ବି କେନ୍ତା ପହଁଟୁଛେ ଦେଖୁନ୍। ଆଉ ଏଟା କରେଇ ବସେଇ ନେଇଛେ, ଆଉ ଏଥି କିନି ଟିକେ ବନେ ଟିକେ ତେଲ୍ ଦେଲେ ଯେ କଙ୍କଡ଼ୋ ଭଜାଟା ହେସି, ଆଉ ତେଲର୍ ବଲେ ଭଜା ଏ କିନି, ବେଲେ ବନେ ଟିକେ ତେଲ୍ ଲାଗ୍ସି। ତେଲ୍ ଟିକେ ବି ଦେଇନେମି। ତେଲ୍ ଟିକେ ଭଜା ଥି ନାଇଁ ଦେଲେ ବି ସ୍ୱାଦ୍ ନାଇଁ ଲାଗେ। ଆଉ ଏଟା କିନି ତେଲ୍ ବି ଗରମ୍ ହେଲାନ, ସୁର୍ଷୋ ଟିକେ ଦେଇନେମି। ଆଉ କଙ୍କଡ଼ୋକେ ସବୁ ଦେଇନେମି। ଆଉ ଏଟା କିନି ଖାପି ନେଲେ ଏଟା ସିଝବା ନ, ସିଝବା ଟିକେ। ଆଉ ଖାପି ନେଲେ ଭଲ୍ ହେସି, ସିଝସି ଭଲ୍ସେ। ଆଉ ଏଟା କିନି ଆମର୍ ଦୁକାନେ ଆଲୁ ଅଏଲ୍ ରଖିଥିଲି ବେଲେ କିନି ସବୁ କୁହି ଯାଇଛେ। ଆଉ ଯେନ୍‌ଟା ଭଲ୍‌ଟା କିଟା ତଲେ ଥୁଇ ନଉଛେ, ଆଉ କୁହାଟାକେ ଫିକ୍‌ମି। ଆଉ ଦୁକାନେ ଘିନି ଏବେ ପଏସା ଧରିକରି ଆଉ କୁହାଟାକେ ନେବେ କେଁ, ବାଛି ନିଛି କରି ଦେଲେ ସିନେ ଲୋକ୍ ନେବେ, ତାକର୍ ପଏସାଟା ପଏସା ଏ, ଆଉ ପଏସା କାଣା ଫୋକଟ୍ ଏ କେଁ? ବାକି ମୁଇଁ କିନି ଏନ୍ତା କୁହା ଦରବ୍ ନେବି କେଁ, ସବ୍ ଫିକ୍‌ସି ନ, ଭଲେ ନକ୍ସାନି ହଉ ନି ଯେ ଲୁକର୍। ଆଉ କୁହା କୁହିଟାକେ ବିକବ ବେଲେ ପଛାଡ଼େ କହେବେ କିନି ଏନ୍ତା କୁହାଟାକେ ଦେସନ୍ ରେ ଦୁକାନେ ବଲବେ, ହେଥିର୍ ଲାଗି ମୁଇଁ ନାଇଁ ବିକେ। ଆଉ ସବୁକେ ବାଛି ବୁଛା ନେଲେ କିନି ଭଲ୍ ହେଇଯାଏସି ନା। ଏଟା ନୂଆଖାଇ ଲାଗି ମୁଇଁ ନାଇଁ ଦେଖୁଥେଁ, ଦୁକାନେ ଥିଲା ବେଲେ କିନି କୁହି ଯାଇଥିଲା ବଡ଼୍ ଭାଗି, ଆଉ ନକ୍ସାନି ଏ, ପଏସା ଦେଇଥିବ, ଇ ଲୁକୁ ବି ବାଧି ଯାଏସି ବେଲେ ହେଥିର୍ ଲାଗି କିନି ମୁଇଁ ବେଶୀ ବେଶୀ ନାଇଁ ଆନେ, କମ୍ କମ୍ ଆନ୍‌ସି ଆଉ ସରିଗଲେ ଫେର୍ ପଛେ ମଗାସି। ଆଉ ବେଶୀ ରଖବ ବେଲେ ଇ ଲୁକର୍ ନକ୍ସାନି। ଆଉ ଏଟା ସବୁକେ କିନି ମୁଇଁ ବେଟି କରି ତଲେ ଥୁଇ ନଉଛେଁ ଭଲ୍ ଭଲ୍‌ଟାକେ, ଆଉ କୁହାଟାକେ ଫିକି ନେମି। ତ ଦେଖୁନ୍ ଆଜିର ଭିଡିଓ, ଆଉ ଆଜିର ଭିଡିଓ ଦେଖୁନ୍, ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍, ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରୁନ୍। ଆଉ ମୁଇଁ ତ ଆପଣମାନଙ୍କର୍ ସାଙ୍ଗେ ସେୟାର କରିଥିଲି ଏନ୍ତା ଗୁଲା କଙ୍କଡ଼ୋ ଭଜା, ଫିର୍ ବି ଆଜ୍ କରୁଛେଁ ବେଲେ ହେଥିର୍ ଲାଗି ଫିର୍ ଟିକେ ସେୟାର କରିନେସି ବୋଲଛେଁ। ଆଉ ଏଟା କିନି ଦେଖୁନ୍, ଭାଗେ ପୁରା ସିଝି ଗଲାନ, ଏନ୍ତା ଢାପି ଢାପି ନେଇ ବଲେ କିନି ବଢ଼ିଆ ହେସି। ଆଉ ଚୁଲ୍ହି କିନି ବଢ଼ିଆ ହେସି ଅଙ୍ଗ୍ରା ଥି ମସମସା ଥି। ଆଉ ଇଆଡ଼େ କିନି ଗ୍ୟାସ୍ ଥି ବସେଇ ନେଇଛେଁ, କଢ଼େଇ ଥି ତେଲ୍ ଟିକେ ଦେଇ ନେଇଛେଁ, ଆଉ ଅଏଲ୍ କାଟି କରି ଦେଇନେଲି। ଆଉ ଏଟା କିନି ସୋୟା ବଡ଼ି ଭଜା ବନାମି ଆମର୍ ବାବୁର୍ ଲାଗି। ଆଉ ଆମର୍ ବାବୁର ପ୍ରିୟ ଏ ସୋୟା ବଡ଼ି, ଆଉ ତାହାକେ କିନି ସୋୟା ବଡ଼ି ଟିକେ ଭାଜି କରି ଦେଇନେଇଛେଁ ବେଲେ ତାହାକେ ଆଉ କିଛି ଦରକାର୍ ନାଇଁ ଲାଗେ। ଦେଖୁନ୍, ଏଟା ବୁତରେଇ ନେଇଥିଲି, ଆଉ ବୁତରି ଯାଏସି କୁହନ୍ ତ, ଘାଏକେ ବୁତରି ଯାଏସି। ଆଉ ଏଟା ଅଏଲ୍ ଟିକେ ଆଉ ଏଟା କିନି ମସଲା ବାଟି କରି ରଖିଥିଲି କଙ୍କଡ଼ୁ ଭଜାର୍ ଲାଗି, ବେଲେ ସେ ମସଲା ଟିକେ ବି ରଖିଦେଇଛେଁ ଏଥି ଦେବାର୍ କେ। ଆଉ ଏଟା ହଲ୍ଦି ଟିକେ ଆଉ ନୁନ୍ ଟିକେ ଦେଇନେମି, ଆଉ ମସଲାକେ ବି ଦେଇନେମି ବେଲେ ସବୁ ଏକାସାରି ଭାଜି ହେଇଯିବା। ଆଉ ଯେଁ ତୁନ୍ ଥି ବି ଯଦି ନୁନ୍ ଟିକେ ଜହ ଲାଗ୍ଲା ବେଲେ କିନି ସେ ତୁନ୍ ଖାଇ ନାଇଁ ହୁଏ। ତୁନ୍ ହଉ କି ଭଜା ହଉ, ଭଲେ କମ୍ ନୁନ୍ ପଛେ ଲାଗିଥାଉ, ନୁନ୍ ଲଗେଇ କରି ଖାଏଲେ ବି ଚଲବା। ଆଉ ବେଶୀ ନୁନ୍ ଯଦି ଦେଇନେବ ବେଲେ ତୁନ୍‌ର ସ୍ୱାଦ୍‌ଟା ବିଗଡ଼ି ଯାଏସି। ଆଉ ଇଆଡ଼େ କିନି କଙ୍କଡ଼ୁ ଭଜା ବସିଛେ ବେଲେ କିନି ଇଆଡ଼େ ସବୁ ସେ ଜଗଡ଼ା କେଚଡ଼ା କାଟିଥିବ ତୁନ୍ ଶାଗ୍ ବେଲେ କିନି ଏଟା ସବୁ ଆଡ଼କେ ବହ୍ନେଇ ନେଲେ ସାଫ୍ ହେଇଯାଏସି। ସକାଲୁ ଘେ ବହ୍ନେଇ ଥିସି, ଫେର୍ ତ ଜଗଡ଼ା ହେସି ଯଦି ତୁନ୍ ଶାଗ୍ ମାନେ କାଟ୍ବ ବେଲେ ଏଟା ଆମର୍ ଏଟା କିନି ରନ୍ଧା ଘରେ। ଆଉ ମୁଇଁ କିନି ମାଠିଆ ଥି ପାଏନ୍ ରଖିଥିସି, ଆଉ ମାଠିଆର ମାଟିର୍ ଜିନିଷ୍ ଥି ପାଏନ୍ ପିଇଲେ କିନି ଭଲ୍। ଆଉ ତମା ଥି ବି ପିଇସନ୍ ଯେ ଆମେ କେନୁ ପାଏମୁ ତମା, ହେଥିର୍ ଲାଗି ମୁଇଁ କିନି ମାଠିଆକେ ନାଇଁ ଅଲଗାବାର୍। ମାଠିଆର ପାଏନ୍ କିନି ବହୁତ୍ ବଢ଼ିଆ ଲାଗ୍ସି ଆଉ ଏସିଡ୍ ବି ନାଇଁ ହୁଏ ବୋଲସନ୍, ହେଥିର୍ ଲାଗି ମୁଇଁ ମାଠିଆକେ ରଖିଛେଁ। ଆଉ ଏଟା କିନି ମୁଇଁ ସବୁ ଖୁରି କିନାକେ ଏଟା ଗଦେଇ ନେଇଥିଲି, ଆଉ ରାନ୍ଧି ରୁନ୍ଧା ସାରଲେ ଯାଇକି ମୁଇଁ ମାଜସି। ଆଉ ଗୁଟେ ଆଡ଼େ ରନ୍ଧା ରାନ୍ଧୁଥିବ ବେଲେ କିନି ପୁଡ଼ି ଯାଏସି, ଆଉ ଗୁଟେ କବାର୍ କରବ ବେଲେ। ତ ଗୁଟେ ହାଉସ୍ ୱାଇଫ୍ ହଉ କି ହାଉସ୍ ମଦର୍ ହଉ, ଦେଖୁନ୍ ଘରେ କେତେଟି କାମ୍ କରବାର୍‌କେ ପଡ଼୍ସି। ଲୋକ୍ ବୋଲସନ୍ ଘରେ କେଁ କାମ୍ ଥିସି, ଭଲେ ବାହାରକେ ଗଲେ ପଛେ ଗୁଟେ କାମ୍ କରବ, ଘରେ ତ 10ଟା କବାର୍ ଥିସି। ତ ମତେ ନିଜର୍ ପରିବାର୍ ଲାଗି ନାଇଁ କଲେ ଆଉ କିଏ କରବା? ତ ସବୁ କାମ୍ ମତେ ବହୁତ୍ ଭଲ୍ ଲାଗ୍ସି, ମୋର୍ କାମ୍ ମତେ କରବାର୍‌କେ। ଆଉ ଆମେ ତ ଛୋଟ୍ ଲୋକ୍, ଆଉ କେନୁ ପାଏମୁ ଆମେ ନରିହେନ୍ ଯେ ରଖ୍‌ମୁ? ନିଜର୍ କାମ୍ ସବୁ ଆମେ ନିଜେ କରସୁଁ। ନିଜେ ଯେତ୍‌କି ସାଫ୍ କରି କରବ ଯେ ଦୁସ୍‌ରା ଲୋକ୍ ଏତ୍‌କି ସଫା କରି ଥୋଡ଼ି ନା କରବେ କେଁ? ତ ମତେ ଭଲ୍ ଲାଗ୍ସି। ଆଉ ଇନୁ ଆମର୍ ଟାକିନୁ କିନି ବହୁତ୍ ପାଏନ୍ ଥିସି, ତ ମତେ ପାଏନ୍ ଥିଲେ ଯେ ଖୁରି କିନା ମାଜବାର୍‌କେ ଭଲ୍ ଲାଗ୍ସି। ଆଉ ଟିକେ ପାଏନ୍ ଥି ତ ମୁଇଁ ମାଜି ନାଇଁ ଜାନେ। ଆମର୍ ତ ସବୁଦିନି ଅଭ୍ୟାସ୍ ହେଇଛେ କିନି ବେଶୀ ପାଏନ୍ ଥି ସବୁ ଜିନିଷ୍ କରବାର୍‌ଟା। ତ ଘରେ ପାଏନ୍ ଟିକେ ଥିଲେ କିନି ବହୁତ୍ ସୁବିଧା ଏ। ତ ଦେଖୁନ୍, ଇଟା ମୁଇଁ ସବୁ ଖୁରି କିନାକେ ମାଜି କରି ଧୁଇ ନଉଛେଁ। ଆଉ ଦେଖୁନ୍, ଇଟା କଙ୍କଡ଼ୋ ଭଜା ବି ହେଇଗଲାନ। ଆଉ ଏଟା ଚୁଲ୍ହି ବସିଥିଲେ କିନି ଏନ୍ତା ଗରମ୍ ଗରମ୍ ଥିସି, ବଢ଼ିଆ ଲାଗ୍ସି। ଆଉ ଏଇ ଟିକେ ଟିକେ ପୁଢ଼ା ପୁଢ଼ା ଏନେ ଦିଶୁଛେ, ଏଇ ପୁଢ଼ାଟା ଖାଇବା ବେଲେ କିନି ବହୁତ୍ ଟେଷ୍ଟ ଲାଗ୍ସି। ଆଉ କେନ୍ତା ହେଇଛେ କଙ୍କଡ଼ୋ ଭଜା ଯେ ବି କମେଣ୍ଟରେ କହେବେ। ଆଉ କଙ୍କଡ଼ୋ ଭଜା ବି ହେଇଗଲାନ ଏଇଟା। ଆଉ ଇଆଡ଼େ ସୋୟା ବଡ଼ି ଭଜା ବି ହେଇଗଲାନ। ତ ଭିଡିଓକେ ଇନୁ ରଖୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଭିଡିଓକେ ଇନୁ ରଖୁଛେଁ। ଟାଟା।